ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ଆମ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥନ୍। ଆଉ ଇଟା ହଉଛେ ସକାଲର ଟାଇମ୍, ଯେନ୍ଟା କି ଲାଇଟ୍ ଗଲାନ। ଆଜି ଲାଇଟ୍ କାଟବାର ଥିଲା, ତ ଲାଇଟ୍ କାଟି ବି ଦେଲାନ। 10:30 କି 11 ବଜେ ଆସ୍ବା ଯେ କି ଜାନେ। ବାକି ଛୁଆମାନଙ୍କର ତ ନାସ୍ତା ବନାବାଟା ଜରୁରୀ ନା। ତ ପୂଜା ପାଠ କରୁନ୍ କରୁନ୍ ମତେ 8 ବାଜିଗଲା। ଆସ୍ଲାକେ ରନ୍ଧାରକେ ଢୁକୁଲାକେ ଲାଇଟ୍ ପଲେଇଗଲା। ତ ଏଇଟା ମୁଇଁ ଗ୍ୟାସ୍ରେ କରି ପକଉଛେଁ ଦେଖୁନ୍। ଆଉ ଛୋଟ୍ କରେଇ ବସେଇଛେଁ, ଆଉ କରେଇକେ ଟିକେ ଇଗ୍ନୋର କରବେ, କେଁଥିର୍ ଲାଗି ଟିକେ ଜଲ୍ଦି ଜଲ୍ଦି ହେବା ବୋଲିକରି। ଟାଇମ୍ ହେଲାନ ନା, 8:30 ପାଖାପାଖି ହେଇଗଲାନ। ତ ହେଥିର୍ ଲାଗି 9 ବଜେ ସେମାନେ ସ୍କୁଲ୍ ଯିବେ। ତ ଏଇଟା ଦେଖୁନ୍, ସୁଜି ହଲୁଆ କରିଦଉଛେଁ। ଆଉ ମୋର୍ ବଡ଼୍ ପୁଅ ନେଇକେଁ ସୁଜି କି ସିମିଆ ଜାଣା ବି ହଉ ନେଇକେଁ, ମିଠା ଜିନିଷ୍ ତାକେ ଖାଇବାଟା ବହୁତ୍ ଟି ପସନ୍ଦ। ତ ହେଥିର୍ ଲାଗି ମୁଇଁ ତାହାକେ ମିଠାଟା କରିଦେସି ଆଉ ଦୁଇ ଜଣଙ୍କୁ ନୁନିଆଟା କରିଦେସି। ଗୋଟେ ନା ଟିକେ ପରିଶ୍ରମ ପଛେ କରା ପଡ଼ୁ, ବାକି ଗୁଟେ ଛୁଆ ନାଇଁ ଖାଇକରି ଆସିଲେ ଭଲ୍ ଲାଗ୍ବା କାଁ କହ? ହେନ୍ତା ତ କେଭେ ନା ସେ ଖାଇକରି ନାଇଁ ଆସୁଥେଁ, ସବୁ ଟିଫିନ୍ ପୁରା ସବୁଦିନ ଧରିକରି ଆସେ। ତ ହେଥିର୍ ଲାଗି ଏଭେ ନେଇକେଁ ମୁଇଁ ନାସ୍ତା ଇଟା ବନାଲା ଦିନୁ ଟିଫିନ୍ ତାହାକେ ମୁଇଁ ଦଉଛେଁ ଏନ୍ତା ମିଠାଟା, ସିମିଆ, ସୁଜି, ହେନ୍ତାଟା ମାନେ ଦଉଛେଁ, ରୁଟି, ଆଲୁ, ହେଟା ମାନେ ନେଲେ ସେ ଖାଇକରି ଭଲ୍ କରି ଆଏସି। ତ ଏଇଟା ଦେଖୁନ୍, ଟିକେ ଗୁରସ୍ ଦେଇ ଦେଇଛେଁ। ପହେଲା ତ ଟିକେ ଗରମ୍ ପାନି ଦେଇଦେଲି, ସେଟା ପୁରା ସବୁ ଚୁଷି ଦେଲା, ଦେଖି ପାରୁଥିବେ ପୁରା ଫୁଲିକି ରହିଯାଇଥିଲା। ତାପରେ ଏଇଟା ମୁଇଁ ଗୁରସ୍ ଦେଇଦେଲି ଆଉ ଟିକେ ତେଜପତର୍ ଦେଇଦେଲି। ଲାଇଟ୍ ଯାଇଥିଲେ ନେଇକେଁ ବଢ଼ିଆ ଫଟ୍ ଫଟ୍ କେତେବେଲେ କାମ୍ ଧନ୍ଦା ନାଇଁ ସରେ ସତେ। ଇଟା ମତେ କେତେ ବେଲ୍ ଲାଗଲାନ ଯେ ନାଇଁ କହନ, ବହୁତ୍ ଟାଇମ୍ ମୁଇଁ ଠିଆଡ଼୍ ବି ହେଲିନ। ଅନ୍ଧାରେ ମୋବାଇଲର ଲାଇଟ୍ ଜାଲି ଜାଲି ଇଟା ମୁଇଁ କରୁଛେଁ। ଆଉ ଦେଖୁନ୍, ଲାଷ୍ଟକେ ଚିନି ଦେଇଦେଲି ଆରୁ ଏଟା ମିଶେଇ ଦଉଛେଁ ମୁଇଁ ଭଲ୍ କରି। ତ ଆର୍ ଦୁଇ ଜଣଙ୍କଟା ଫେର୍ କରବାର୍ ଅଛେ କିନି, ଆଉ ହେଥିର୍ ଲାଗି। ଆର୍ ଟିକେ ଯଦି ଜଲ୍ଦି ପୂଜା ପାଠ୍ କରବ ନେଇକେଁ, ଟିକେ ଚାହା ପାନିଟା ପିଇ ହେସି, ବାକି ଡେରି ହେଲେ ପୂଜା ପାଠ୍ କରା ଆର୍ ନାଇଁ ହୁଏନ, ଚାହା ପାନି ପିଇ ବି ନାଇଁ ହୁଏ। ଯେନ୍ଟା କି 9:30, 10 ପୁରା ବାଜି ଯାଏସି। ତାଙ୍କର୍ ଖୁରି ଗିନା ମଜା ଘସା, କପଡ଼ା ଲତା କାଞ୍ଚୁନ୍ କାଞ୍ଚୁନ୍, ଯେନ୍ ଗଧା ପଧା କରିଥିସନ୍, ପକେଇ ଦେଇଥିସନ୍ ଗାଧୁଆ ଘରେ, ତ ହେଟା କାଞ୍ଚୁନ୍ କାଞ୍ଚୁନ୍ ମତେ ପୁରା 10 ବାଜି ଯାଏସି। 10 ବଜେ ଟିକେ ବସ୍ମି କି ଚାହା ପିଇଦେମି ବେଲେ ଗଲା, 10:30, 11 ବଜେ ତକ୍ ମତେ ଆଉ ଭୋକ୍ ନାଇଁ କରେନ, ଭୁଜା ମୁଠେ ଖାଇଦେସି। ତ ମତେ 11 ବାଜୁଛେ ଇହାଛିନି ବାସି ପଖାଲ୍ ଖାଇବାର୍ଟା। ତ ମିଲ୍କି ବି ଆଜି ଟିକେ ସ୍କୁଲ୍ ଯିବା, ତାର୍ ଗୁରୁମା ଫୋନ୍ କରିଛନ୍, ତ ଦେଖୁଁ କାଣା କାଣା ବୋଲଛେ ମିଲ୍କି ଯେ। ମାର୍ ଖାଇବୁ କେଁ? ଧୂପ୍ ଖାଡ଼ି ପୁରା ଲେଛେଇ ଦେମି ବୋଲାନି ଗାଇଛି। ମତେ ରିସ୍ମି ନି କରବୁ। ଜଲ୍ଦି ଯା, ଜଲ୍ଦି ଯା। ଆ। ନୂଆ ସାର୍ଟ ପ୍ୟାଣ୍ଟ ପାଇବୁ ଆ, ଅଗଷ୍ଟ 15 କେ ଯିବୁ ଆ। ହଁ, ମୁଇଁ ବଇଥିବି। ହଁ, ସବେ ଯିବ କେଁ? ବଇଥିବି ଯା। ଆ, ଆ, ଆ। ଆ, ବସ। ନାଇଁ ଭାଗି ଆସା। ଏ, ତମେ ଯ, ମୁଇଁ ନାଇଁ ଯାବଁ ଯେ, ଇମାନେ ପାଠ ପଢ଼ବେ କେଁ? ବସ୍ମା, ପ୍ୟାଣ୍ଟ ସାର୍ଟ ଦେବେ, ଧରିକରି ଭାଗି। ତ ନାନୀ ପାଠ ପଢ଼ବେ କେଁ ଲୋ? ବୋଟ୍ ବି ଦେବେ ଯେ, ଏ, ଆଜି ବୋଟ୍ ବି ଦେବେ, ମୁଜା ବି ଦେବେ। ଆ, ଆ, ଯା, ଯା। ନାଇଁ ଶୁନୁ, ନାଇଁ ଶୁନୁ। ବଡ଼ ଲୋକର କଥା ଜାନେ, ସମଝେ ସମଝେ କେ ବୁଇ ନାନୀ କେ ଥକ୍ ଗୟା ବସୁ। ତତେ ସମଝେ ସମଝେ ଆମେ ଥକି ଯିମୁ। ଆ, ଯା, ଯା। ଜଲ୍ଦି ଉଠ ନା। ଆ। ର, ଧୂପକାଠି ଗୁଟେ ଆନିକି ମୁଇଁ ଦେଉଛି। ହେଲାନ କେତେ? 10:30, 11 ପାଖାପାଖି ହେଲାନ। ଆର୍ ଲାଇଟ୍ ଇହାଛିନି ଆସ୍ଲା ଜଷ୍ଟ। ଆଉ ଦେଖୁନ୍, ମିଲ୍କିଟା ପଢୁଛେ। ମିଲ୍କି ଘର ଲାଇଟ୍ ଆଇଛେ, ଆମର୍ ଘର ଲାଇଟ୍ ନାଇଁ ଆବାର୍ ତାଲି। ତ ଇଟା ଇ ପଢୁଛେ ଦେଖୁନ୍। ଆଉ ଅଙ୍ଗନବାଡ଼ି ନାଇଁ ଯାଇ, ଅଙ୍ଗନବାଡ଼ି ଦିଦି ଫୋନ୍ କରିଥିଲେ, ଡ୍ରେସ୍ କାଣା ଦେବାର୍ କେ, ଆଉ ଅଗଷ୍ଟ 15 ଲାଗି ଡ୍ରେସ୍ ଆର୍ କାଣା ଦେବେ ରେ? କଲର୍ ଦେବେ, ତାପରେ ବୁକ୍ ଦେବେ, ହେଟା ମାନେ ସବୁ କଲର୍ କରବାର୍ କେ ଦେବେ। ତ ଆମର୍ ମିଲ୍କି ନାଇଁ ଯାଇ, କେତେ କାନ୍ଦଲା ନା ଧନ? କାଁ କାନ୍ଦଲୁ ରେ କହିଦେ। ଆଉ ମିଲ୍କି ନାଇଁ ଯାଇ, ଅଙ୍ଗନବାଡ଼ି ନାଇଁ ଯାଏ ବୋଲିକିରି କାନ୍ଦସି ସେ। ସ୍କୁଲ ଯିବୁ? କେନ୍ ସ୍କୁଲ? ଯେନ୍ ସ୍କୁଲର ନାଁ ଲେଖାମି ଯିବୁ? ସ୍କୁଲ ନାଇଁ ଯାଏ କି ଅଙ୍ଗନବାଡ଼ି ନାଇଁ ଯାଏ କି ପଢ଼ି ନାଇଁ ଯାଏ ବୋଲଛେ ନା ଧନ। ଆର୍ ଘରେ ଖାଲି ପଢ଼ବା, ତ ଘରେ ଆମେ କେନ୍ତା କେନ୍ତା କି ସାର୍ଟିଫିକେଟ୍ ଦେମୁ କହ? କି ଯଦି ଘରେ ପଢ଼ି ଖାଲି ଦେଖାବା ବୋଇଲେ, ତ ସ୍କୁଲ ଗଲେ ସିନା ଫେରି ଉପରକେ ଉପର କ୍ଲାସ୍ ଦେଖତେ ଯିବୁ। 1, 2, 3, 4 ପଢ଼ବୁ, ପୁରା ହେନ୍ତା କରି ଜହ ପଢ଼ବୁ, ଚାକିରି କରିବୁ ପରେ ତୁଇ। ତ ତୁଇ ଲେଖୁତା, ମୁଇଁ ଯାଉଛେଁ ମୋର୍ କାମ୍ ଧନ୍ଦା କରି। ଦେଖି ଆଉ। ମତେ ଖାତା ଦେଖିଆ, ମୁଇଁ ସବୁ ଲେଖି ସାରିଲି। ହେଲା? କାଣା କାଣା ଲେଖୁଛୁ? କ, ଲ, ଟ, ଲ, ମ, ଲ ଲେଖୁଛୁ? କ, ଅ, ଳ। କ, ଅ, ଲ, କ, ଲ, ଟ, ଅ, ଲ, ଟ, ଲ। କ, ଅ, ଳ। ଅଳ। କ, ଅ, ଲ, କଳ। କେନ୍ତା କହୁଛି? ଟ, ଅ, ଲ, ଟଳ। ମୋ ମାମା କେନେ ମତେ ଖାତା ଧରିକି ପଲେଇ ଗଲେ। ଖାତା ଧରିକି ତାର୍ ମାମା ପଲେଇ ଗଲେ। ତୋର୍ ମାମା ରାନ୍ଧି ରୁନ୍ଧା ଯାଇଛନ୍ କେଁ? ନାଇଁ। କାମ କରି ନାଇଁ ଯିବା ମୋ ମାମା। ହଁ। ଲେଖବା ଆଜି। କାମ କରି କାଣା ଯିବା? ତୋତେ ଛାଡ଼ି କେତେ ଯିମି ବୋଲକି ନି ଯିବା। ତୋର ହାଲତ ଖରାପ ହେଇଯାଉଛି ଛାଡ଼ିକି ଗଲେ। ତୁଇ ତ ବୁଲୁଛୁ। ଡାଲ ତୁନ ବି ଛାଡ଼ି ଦଉଛୁ ନା। ହେଥିର୍ ଲାଗି। ତ ଦେଖିଲି କେତେ ରକମ୍ ହେଲା ମିଲ୍କି ଆର୍ ବିଲକୁଲ ବି ନାଇଁ ଗଲା ମା ସାଙ୍ଗେ ଯିମି ବଏଲା। ଯେତେବେଲେ ମୁଇଁ ପାଇ କରିକିରି ନେଲି ନିକେ ଦୁକାନ ତକ୍, ସେତେବେଲେ ସେ ପୁରା କେତେ ଜୋରସେ ତାମାନେ ଧୁରୁଡ଼କି ଫିକି ହଉଥାଏ, ଯେନ୍ଟା କି ଟ୍ରକ୍ ମାନେ ବଡ଼ ବଡ଼ଟା ଆସୁଥିଲେ। ତ ମୁଇଁ ଧରିକିରି ଘରକେ ପଲେଇ ଆସ୍ଲି। ଆଉ ତାର୍ ଦିଦି ତ ଫୋନ୍ କରିଛନ୍ ନେବେ ବୋଲିକିରି, କେନ୍ତା କରବା କିଜାନେ, ଯିବା ତ ଯିବା, ନାଇଁ ହେଲେ ଥିବା, ଆଉ କାଁ କରବ କହ। ଆଉ ଇଟା ଦେଖୁନ୍, ଯେନ୍ ବ୍ଲାଉଜ୍ ପିସ୍ ମୁଇଁ କାଟିଥିଲି ନାଇଁ କେଁ 30 ସାଇଜ୍ର, ସେଟା ନାଇଁ ଦେଖୁନ୍ ଡବଲ୍ କଟୋରୀ ବାଲା, ତ ହେଟାକେ ମୁଇଁ ଜଏନ୍ କରୁଛେଁ, ଷ୍ଟିଚ୍ ଦଉଛେଁ, ଦେଖୁନ୍। ତ ଯେନ୍ଟା କି ମୁଇଁ ସ୍ପିଡ୍ କରିଦେଇଛେଁ ବହୁତ୍, ତାମାନେ ଲମ୍ବା ଭିଡିଓ ହେଇଗଲା, ମିନିଟ୍ ଟିକେ ଜଲ୍ଦି ହେଇଯାଏସି କିନି, ହେଥିର୍ ଲାଗି ଫୋନ୍ ନାଇଁ କେଁ ପୁରା ଗରମ୍ ହେଇକରି ବି ସେନ୍ତା ହେଇଯାଏସି, ତ ହ୍ୟାଙ୍ଗ ହେଇଯାଏସି। ତ ଏଟା ଦେଖୁନ୍, ମୁଇଁ କରି ପକାଲିନ, ବ୍ଲାଉଜଟା ପୁରା ରେଡି କରି ପକାଲିନ। ଆଉ ଟିକେ ସ୍ଲୋ କରିକି ଦେଖେଇଥିଲେ ଗୁଟେ ଗୁଟେ ପାର୍ଟ ଆପଣମାନେ ବି ଜାନି ପାରିଥିତେ। ବାକି କାଣା କର୍ମା କହ, ଜଲ୍ଦି ବି ତାହାଙ୍କୁ ଦେବାର୍ ଅଛି, ଯେନ୍ଟା କି ଇଠାନେ ପୁରା ପାଏନ୍ ଭରିଯିବା। ବାଦଲ ପାଗ କରୁଛେ, 2 ଦିନ ବର୍ଷା ଅଛି, ତ ଆମର୍ ମହାପୁରୁ ଘରେ ନାଇଁ କେଁ ପାଏନ୍ ପିଗି ଯାଉଛେ, ତ ହେଥିର୍ ଲାଗି କାଟି ବି ନାଇଁ ହେବା କି ସିଲେଇ ବି ନାଇଁ ହେବା। ଥୋଡ଼ି ନା ପାଏନ୍ ଭିତରେ ବସିକି ସିଲାବ କେଁ? ପୂଜା ପାଠ ତ ପାଏନ୍ ଭିତରେ ଠିଆଡ଼ିକିରି କରବାର୍କେ ପଡୁଛେ। ତ ଏଟା ଦେଖୁନ୍, ବ୍ୟାକ୍ ସାଇଡ୍ ଟା ଦେଖୁନ୍, ପଛ୍ ସାଇଡ୍ ଆଉ ଗୁଲେଇ ବାଲା ବ୍ୟାକ୍ ବହୁତ ଭଲ୍ ଦିଶୁଛେ ବି ସମ୍ବଲପୁରୀ ଡ୍ରେସ୍ର। ତ ଦେଖୁନ୍, ମୋର୍ ବ୍ଲାଉଜଟା ପୁରା ରେଡି ହେଇଗଲା। 2 ଦିନ କରି ମୁଇଁ ସିଲାଲି ଫେର୍ ବି। ଆଉ ଏନ୍ତା କରି ଆପଣମାନେ ବି ଘରେ ସିଲେଇ ପାରବେ ବସିକରି, ଯେନ୍ତା ମୁଇଁ କହେଲି କି ଗଲା ଭିଡିଓରେ। ଆଉ ଆପଣମାନଙ୍କର୍ ହେନ୍ତା ଟିକେ ଭଲ୍ ପାଇବାର୍ କି ସପୋର୍ଟ ଟିକେ ଦଉନ୍ ଯେ ମୋର୍ ଚ୍ୟାନେଲ୍ଟା ଟିକେ ଆଗକେ ବଢ଼ବା। ଯେନ୍ତା କି ମୁଇଁ ବ୍ଲାଉଜର କାଟଲା ଦିନ ଆପଣମାନେ ଯେତ୍କି ସପୋର୍ଟ କରିଛନ୍, ବହୁତ ବହୁତ ଧନ୍ୟବାଦ। ତ ହେନ୍ତା ଟିକେ ସପୋର୍ଟ କରୁନ୍ ମୋର୍ ଆଗର୍ ଭିଡିଓ ମାନଙ୍କୁ ବି। ତ ଚାଲୁନ୍। ତ ଏଇଟା ଦେଖୁନ୍, ସିଲେଇ ସୁଲା ସାରଲି। ତାପରେ ଏଇଟା ମୁଇଁ କାଁ କରିଛେଁ କି ସେମି ମଞ୍ଜି ଅଛେ କିନି, ତ ସେମି ମଞ୍ଜି ଯେନ୍ ଗଛରୁ ଆମେ ବାହାର କରିଥିଲୁ, ସେଟାକେ ଦାଏଲ୍ ବଦଲନୁ, ଆଉ କେତେ ଗୁଡ଼ା ରଖିଥିଲି, ଯେନ୍ଟା କି ବର୍ଷା ହେଲେ ଟିକେ ଭାଜ୍ମି ବୋଲିକରି। ହେଲେ କାଁ କରବ, ସବୁ ନାଇଁ ସୁରି ପୋକ୍ ଖାଇଦେଲାନ, ବେଲେ ଗୁଟେ ଗୁଟେ କଣା କଣା ହେଇଗଲାନ। ତ ହେଟା ଫେର୍ ଫୁଟ୍ବା କି ନାଇଁ ଯେ କି ଜାନେ। ଏଇଟା ଟିକେ ଥଣ୍ଡାରେ ଟିକେ ଗରେଇ ଦେଲେ ନିକେ, ଗରେଇ ଦେଲେ ବେଲେ କାଣା କି ଏନ୍ତା ଟିକେ ଘାଣ୍ଟି ଦେଲେ, ପେହଲେଇ ଦେବ ବେଲେ ଫୁଟ୍ସି ଭଲ୍ କରି ଟିକେ ଲିଆ ବାଗିର୍। ନାଇଁ ହେଲେ ତ ନାଇଁ ଫୁଟେ। ହେନ୍ତା ଗରମ୍ ଭିତରେ ଯଦି ଥିବା ବେଲେ ଟିକେ ଏଇଟା ଓଲ୍ ଓଲ୍ ପାଏବା ତାହାକେ ବେଲେ ନିକେ ଏଇଟା ଭଲ୍ସେ ଫୁଟ୍ବା। ତ ଏଇଟା ଦେଖୁନ୍, ପୁରା ମଞ୍ଜି ଦାନା ଦାନା ହେଇଛେ ବେଲେ ନୂଆଟା କିନି, ହେଥିର୍ ଲାଗି ପୁରା ଏଇଟା ତାମାନେ ଜଗାଲେ ବି ହେବା। ବାକି ଜଗାବାର୍ କେ ଏଥର ନାଇଁ ପଡ଼େନ, ବହୁତ୍ ମଞ୍ଜି ତଲେ ପଡ଼ିକରି ହେଇଛେ, ଗଛ୍ ମାନେ ଉଠିଛେ। ତ ଏଇଟା ମୁଇଁ ଗରେଇ ଦେମି, ସନ୍ଧ୍ୟା ତକ୍ ଦେଖ୍ମି, ହେବା ତ ଟାଇମ୍ କର୍ମି, ନାଇଁ ହେଲେ ଥିବା। ତ ଚାଲୁନ୍। ଟାଇମ୍ ହେଲାନ 6 ବାଜଲାନ, 5:30, 6 ବାଜଲାନ। ଫିର୍ କଣ୍ଟା ଗୁଟେ ପଡ଼ିଗଲାନ ଗ୍ୟାସ୍ ଇଟା। ଲାଇଟ୍ ଜଲେ ଅନ୍ଧାର ନିକେ ଏନ୍ତା ହେସିନ। ତ ଛୁଆମାନେ କାଢ଼ିଛନ୍ ଗ୍ୟାସ୍ ଇଟା ବେଲେ ଯେଟା ପଡ଼ିଛେ, ମାନେ ଦେଖି ଦେଖୁଛେଁ। ତ ରନ୍ଧା ବଢ଼ା ତ ସରଲାନ, ସବୁ ତରକାରୀ ବସିଛେ। ଆମେ ଇଟା ବାହାରି ପଡ଼ିଛୁଁ ଦେଖୁନ୍ ମାର୍କେଟ। ଆଉ ମୁଇଁ ମାର୍କେଟ ଗଲେ ନିକେ ଏନ୍ତା ସିଫନ୍ ଶାଢ଼ୀ ମାନେ ପିନ୍ଧିକରି ଯାଏସିଁ। ଆଉ ଇଟା ଗୁଟେ ଶାଢ଼ୀ ଯେନ୍ଟା କି ମୁଇଁ ହସ୍ପିଟାଲ ଆଉ ମାର୍କେଟ ଗଲେ ପିନ୍ଧସି। ଆଉ ଆନିକରି ନିକେ ଏନ୍ତା ଫେର୍ ଅଲଗା ରଖିଥିସି କି ଗାଧଲା ବେଲେ ଫେର୍ କାଚି ଦେସି। ତ ହେନ୍ତା କରି ମୁଇଁ ରଖ୍ସି। ଆଉ ସବୁ ଶାଢ଼ୀକେ ପିନ୍ଧିକରି ଯେନ୍ତା କି ନୂଆ ବି ଶାଢ଼ୀ ମାନେ ପିନ୍ଧିକରି ଲୋକ୍ ମାର୍କେଟ ପଲେଇ ଯାଉଛନ୍, ସବୁଆଡ଼େ କିନ୍ଦ୍ରି କୁନ୍ଦ୍ରା କରି ପୁରା ଅସ୍କଟ ହେଇକରି ପଲେଇ ଆସ୍ବ। ଫେର୍ ସେଟା କେନ୍ ମନ୍ଦିର୍ କେ ପିନ୍ଧିକି ଯିବା ଥିଲେ ସେ ଶାଢ଼ୀକେ ଫେରି ପିନ୍ଧିକରି ଯିବ। ତ ହେଥିର୍ ଲାଗି ମତେ ଭଲ୍ ନାଇଁ ଲାଗେ, ମୁଇଁ ଅଲଗା ରଖିଥିସି। ମାର୍କେଟ ଗଲେ ଇ ଶାଢ଼ୀ ହେକା ପିନ୍ଧସି, ନାଇଁ ହେଲେ ଆଉ ଗୁଟେ ସିଫନ୍ ଶାଢ଼ୀ ଅଛେ, ସେଟା ପିନ୍ଧସି। ହସ୍ପିଟାଲ ଗଲେ ବି ଇ ଶାଢ଼ୀ ହେକା ପିନ୍ଧସି। ଆଉ ଏଟାକେ ମୁଇଁ କାଚିକରି ଅଲଗା ରଖିଦେଇଥିସି। ତ ଇହାଦିନ ବାହାରିଛୁଁ ମାର୍କେଟ ଆଡ଼େ। ତ ଚାଲୁନ୍, ଆଜି ଭିଡିଓ କେନ୍ତା ଲାଗଲା ଯେ ବତାଇବି। ଯଦି ଭିଡିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ। ଯେନ୍ ମାନେ ଚ୍ୟାନେଲରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିବେ, ସପୋର୍ଟ ବି ଟିକେ କରିବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଏଇନା ରଖୁଛେଁ, ଦେଖାମା ନେକ୍ସଟ ଭିଡିଓ କେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।